ହେଟା ତୁମର ଦାଦା ନାଇଁ ସେ କାଁ ବୋଲୁଛେ? ମା, କେନ୍ତା କଲେ ଜାନମା? ଏ ନୁନି, ବାବା। ହେ ଗୁଥି ମୁଇଁ ରଖିଅଛେଁ। ହେ ଗୁଥି ମୁଇଁ ରଖିଅଛେଁ ହାର ନଣନ୍ଦେ, ଶୁନ ତରେ। ହେ ଗୁଥି ମୁଇଁ ରଖିଅଛେଁ ହାର ନଣନ୍ଦେ, ଶୁନ ତରେ। ଏ ଆସୁଥିବେ ବଲି ପତି ମୋର ନଣନ୍ଦେ, ଶୁନ ତରେ। ଆର୍ ବୁଦ୍ଧି ହେଲା ବନା କରୁଛନ୍ ବାହାନା, ବୁଦ୍ଧି ହେଲା ବନା କରୁଛନ୍ ବାହାନା, ଲାଗୁଅଛେ ଡର ଡର ନଣନ୍ଦେ, ଏ ଶୁନ ତରେ। ଏ ଗୁଥି ମୁଇଁ ରଖିଅଛେଁ ହାର ନଣନ୍ଦେ, ଶୁନ ତରେ। ଏ ନୁନି ଲୋ, ଏ ସେ ତ ମୋର ପ୍ରାଣ ପତି ମା, କାହିଁ ଆସବେ ଏତ୍କି ରାତି, କାହିଁ ଆସବେ ଏତ୍କି ରାତି? ଏ ତୁମର କଥା ଶୁନି ନନି ଲୋ, ଦୁଲୁକି ଯାଉଛେ ଛାତି, ଦୁଲୁକି ଯାଉଛେ ଛାତି। ଆର୍ ଯେବେ ଚନ୍ଦ୍ର ବୀର ଆସିଛନ୍ ମୋର୍ ପୁର, ଯେବେ ଚନ୍ଦ୍ର ବୀର ଆସିଛନ୍ ମୋର୍ ପୁର, ରାଜୁ କର ଇ ବିଚାର ନଣନ୍ଦେ, ଶୁନ ତରେ। ହେ ମଲ୍ଲିକେ ମୋର୍ ଆନୁ ଅଛେ ଜର ଭମରା, ଫେରି ଯା ରେ। ଏ ନୁନି ଲୋ, ଆଜି ତୁମର ଦାଦା ସତେ ଘରକେ ମାନେ ନାଇଁ ଆସତ୍ କେଁ ବୋଲୁଛେ ନା? ନାଇଁ ଆସତ୍। ସତେ ବୋଲବେ? ହେଲୋ। ନନି ଲୋ। ବାବା। ତୁମର ଦାଦା ତ କହେସନ୍ ଲୋ ନୁନି। କାଁ ବୋଲି କହିଲେ? ସେମାନେ ପରେ ସତ୍ୟ, ତ୍ରେତୟା, ଦ୍ୱାପର, କଲି ଚାରି ଯୁଗ ମଧ୍ୟରେ ଅବତାର ହେଇଥିଲେ ଲୋ ନୁନି। ହେଲୋ। ଯଦି ସେମାନେ ସତ୍ୟ ଯୁଗରେ ଅବତାର ହେଇଥିଲେ ତ ହଏ, ହଏ। ଗୁଟେ ଋଷି ପୁତ୍ର ହେଇଥିଲେ। ସତେ କି? ତ ତ୍ରେତୟାରେ ସେମାନେ ହନୁମାନ ହୋଇକରି ଅବତାର ନେଇଥିଲେ ନୁନି। ହେଲୋ। ତାହେଲେ ଗୁଟେ କଥା ପଚାରି ଦେଖମା ବୋଲୁଛେଁ। ପଚାରି ଦେଖ। ହେ ଆହେ ପ୍ରାଣ ଧନ ପୂର୍ବେ ହନୁମାନ ଆଗ ଅବତାର ଥିଲ ହୋଇ। ହେ ଆହେ ପ୍ରାଣ ଧନ ପୂର୍ବେ ହନୁମାନ ଗୋ ଅବତାର ଥିଲ ହୋଇ। ହେ ଲକ୍ଷ୍ମଣ ଯେ ଶକ୍ତି ଭେଦ ହେବା ବେଲେ ମା ଗନ୍ଧମାର୍ଦ୍ଦନକୁ ଯାଇ। ଲକ୍ଷ୍ମଣ ଯେ ଶକ୍ତି ଭେଦ ହେବା ବେଲେ ଗନ୍ଧମାର୍ଦ୍ଦନକୁ ଯାଇ। ନନି ଲୋ, ବାବା। ସେହି ତ୍ରେତୟା ଯୁଗରେ ମାନେ ହନୁମାନ ଅବତାର ନେଇଥିଲେ ନନି। ହଏ ଲୋ। ଆଚ୍ଛା, ଆଚ୍ଛା। ଯେତେ ସମୟ ନା ଲକ୍ଷ୍ମଣକୁ ଶକ୍ତି ଭେଦ ହେଇଥିଲା, ହଏ, ହଏ। ଏମାନେ ଉଷ ନେଇ ଯାଇଥିଲେ ଲୋ ନନି ଲୋ। ସତେ କି? ସେହି ଗନ୍ଧମାର୍ଦ୍ଦନ ପର୍ବତକୁ ଯାଇଥିଲେ। ହଏ ଲୋ। ଆଗୋ ନ ଚିହ୍ନି ଔଷଧ ଆଣିଲ ପର୍ବତ, ରଖିଲ ରାମ ଛାମୁରେ। ହେ ନ ଚିହ୍ନି ଔଷଧ ଆଣିଲ ପର୍ବତ ମା, ରଖିଲ ରାମ ଛାମୁରେ। ଆର୍ କେତୋଟି ଔଷଧ ଲାଗିଥିଲା କହ ଗୋ, ରାଜଦୂତ ଗୀତେ ପଚାରେ। ନନି ଲୋ, ତାହେଲେ ଏ କଥାବାର୍ତ୍ତା କହେଲେ ବିଶ୍ୱାସ କରି ମୁଇଁ ଘରକେ ଡାକି ଆନମି ତୁମର ଦାଦା ବୋଲି କରି ଲୋ। ସତେ ଲୋ ବନି। ହଏ ଲୋ। ଏ ପିଲା। ବେଲେ ଆମର ରାଧା ଘରେ ବୋଲଛନ୍। ଆଁ? ତମେ ତ ତ୍ରେତୟା ଯୁଗ ହନୁମାନ ଥିଲ। ହଁ। ଲକ୍ଷ୍ମଣକେ ଯେତେବେଲେ ଶକ୍ତିଭେଦ ହେଇଥିଲା, କାଁ କାଁ ଉଷ ଲାଗିଥିଲା ବୋଲଛନ୍। ହଏ। ହେଟା ଆର୍ କେନ୍ ଆଜ୍ଞା ନି ଜାନବାର୍, ତାହେଲେ କେନ୍ ପଚରେ ଦେଖ ତ। କାଏଁଥିର ଲାଗି? ହଁ। କାଏଁଥିର ଲାଗି ସେଟା? ପ୍ରାୟ ଗାଁ ଥିନ୍ ତ ବସଉଛନ୍ ରାମାୟଣ। ରାମାୟଣ ବସାସନ୍ ଯେ ହନୁମାନ ତ ବିଶଲ୍ୟାକରଣୀ ସେ ପର୍ବତ ଥିନ୍ ଥିସି ଯେ ସେଟା ବୁହି ଆନସି ଆର୍ ଚିରଗିରି ଦେଖ ଲକ୍ଷ୍ମଣକେ ନାସା ଦେଇଦେଲେ ମୁକ୍ତ ହେସି। ହେଟା ନି ଜାନବାର୍ ତେଲ୍। ଯଦି ହେଟା ତ ଜାନିଥିଲେ ବେଲେ ପର୍ବତ କାଏଁ ବୋହିକି ଆନୁଥିଲେ ହେଟା ଲାଗି? ହେ ଉଷ ନିନ୍ଦ ଟିକେ ହେନ୍ତା ହେଲେ। ବେଲେ କହେବାର୍ ଲାଗି ପଡ଼ବା। କହେବାର୍ ଲାଗି ପଡ଼ବା। ପର୍ବତଟା ଧରେ ପିଲା। ହଁ। हे जाऊं रे बाजार में बिछाओ धनिया, हे जाऊं रे बाजार में बिछाओ धनिया, तोला मोटर में बैठा के घुमाओ दुनिया, घुमाओ दुनिया, घुमाओ दुनिया। हे लगी रहते दीवाना, तेरे मेरे मेरे माया, लगी रहते दीवाना। जाऊं रे बाजार में बिछा धनिया, जाऊं रे बाजार में बिछा धनिया, तोला मोटर में बैठा के घुमाओ दुनिया, घुमाओ दुनिया, घुमाओ दुनिया। हे लगी रहते दीवाना, तेरे मेरे मेरे माया, लगी रहते दीवाना। हे लगी रहते दीवाना, तेरे मेरे मेरे माया, लगी रहते दीवाना। हे तोर होगी जाते न मोर होगी जाते, हे तोर होगी जाते न मोर होगी जाते, रेंगते रेंगते आँखी मार दिए ना, मार दिए ना। जाऊं रे बाजार में बिछाओ धनिया, तोला मोटर में बैठा के घुमाओ दुनिया, घुमाओ दुनिया, घुमाओ दुनिया। लगी रहते दीवाना, तेरे मेरे मेरे माया, लगी रहते दीवाना। ଇଟା କହିଦେବା ଲାଗି ପଡ଼ବା। ହଁ, ହଁ। ସେ ପର୍ବତରେ କାଁ କାଁ ଉଷ ଥିଲା, ହଁ। ଇଟା କହେବା ଲାଗି ପଡ଼ବା ସତ୍ କଥା ପିଲା। ବୃଷଭାନୁ ସୁତା ମୋର ପ୍ରାଣର ମିତଣୀ ଗୋ, ପ୍ରାଣର ମିତଣୀ। ଧୀର ସ୍ଥିର ହୋଇ ଶୁଣ ମୋର ସାରଙ୍ଗିନୀ ଯେ। ନାରୀମଣି ଗୋ ରାଧେ ନାରୀମଣି। ଯାହା ଲେଖି ଦେଇଛନ୍ତି କବି ଋଷି ମୁନି ଯେ। ନାରୀମଣି ଗୋ ରାଧେ ନାରୀମଣି। ଶକ୍ତି ଭେଦ ହେଲା ଯହୁଁ ସେ ବୀର ଲକ୍ଷ୍ମଣ ଗୋ, ସେ ବୀର ଲକ୍ଷ୍ମଣ। ଆଜ୍ଞା ପାଇ ଚାଲିଗଲେ ସେ ଗନ୍ଧମାର୍ଦ୍ଦନ ଯେ। ଔଷଧକୁ ସଜନୀ, ଔଷଧକୁ। ଚିହ୍ନି ନାହିଁ ବୋହି ଆଣିଲି ମୁଁ ପର୍ବତକୁ ଯେ। ଔଷଧକୁ ସଜନୀ, ଔଷଧକୁ। ସେ ପର୍ବତରେ କାଁ କାଁ ଔଷଧ ଥିଲା ବୁଝିଲ କାଁ ଯେ? ହଏ ଗୋ। କାଁ କାଁ ଔଷଧ ଲାଗିଥିଲା? ରକ୍ତ ସଞ୍ଜୀବନୀ ଆଉ ମାର୍ଜ ସଞ୍ଜୀବନୀ ଗୋ, ମାର୍ଜ ସଞ୍ଜୀବନୀ। ଅସ୍ଥି ସଞ୍ଜୀବନୀ ସାଙ୍ଗେ ବିଶଲ୍ୟକରଣୀ ଯେ। ରାଧାରାଣୀ ଗୋ ଶୁଣ ରାଧାରାଣୀ। ଏକ ସ୍ତନୀ ନାରୀ କ୍ଷୀର ଲାଗିଥିଲା ପୁଣି ଯେ। ଏକ ସ୍ତନୀ ନାରୀ କ୍ଷୀର ଲାଗିଥିଲା ପୁଣି ଯେ। ରାଧାରାଣୀ ଗୋ ଶୁଣ ରାଧାରାଣୀ। କାଁ କାଁ ଔଷଧ ଥିଲା ବୋଲୁଥିଲେ? ଯେ କାଁ କାଁ ଔଷଧ ଥିଲା? ରକ୍ତ ସଞ୍ଜୀବନୀ ଆଉ ମର୍ଜ ସଞ୍ଜୀବନୀ। ଦୁଇଟା ହେଲା। ଅସ୍ଥି ସଞ୍ଜୀବନୀ ସାଙ୍ଗେ ବିଶଲ୍ୟକରଣୀ। ଚାରଟା ହେଲା। ଏକ ସ୍ତନୀ ନାରୀ କ୍ଷୀର ଲାଗିଥିଲା ପୁଣି। ନନିଲ। ଯେ ଏକ ସ୍ତନୀ ନାରୀ ବୋଲେ ସେଟା କାଣା? କାଣା ବୋଲୁଥିଲ? କାଣା ଗୋ? ଯେନ୍ ମା ମାନଙ୍କର କି ଗୁଟେ ସ୍ତନ ଥିସି, ହଏ, ହଏ। ସେହି ମାର କ୍ଷୀର ବି ଲାଗିଥିଲା। ସେଣୁ ବୋଲି ଲକ୍ଷ୍ମଣ ମୁକ୍ତ ହେଇଥିଲା। ଯେ ହେନ୍ତା ନାରୀ କେନ ଥିବା ଗୋ? ସେଟା କେନ ଥିଲା ଯେ ସେଟା ମତେ କହ ବୋଇଲେ ଆର୍ କହେସି କେଁ? ମା। ହେଁ? ଆର୍ ତାର କହିଦେଲେ ହେବା କେଁ? ହେଁ? ଖାଲି ରାମାୟଣରେ ଫେକ୍ ଦେଖାସନ୍ ଯେ ପର୍ବତ ବୁହି ଆନସନ୍ ଆର୍ ଖାଲି ବିଶଲ୍ୟକରଣୀକେ ଜମ୍ଭବ ମନ୍ତ୍ରୀ ରେତି ଦେସି, ନାକେ ଶୁଙ୍ଘେଇ ଦେଲେ ମୁକ୍ତ ହେସନ୍ ତ? ନାଇଁ, ସେ ରକ୍ତ ସଞ୍ଜୀବନୀ ଆଉ ମର୍ଜ ସଞ୍ଜୀବନୀ, ଅସ୍ଥି ସଞ୍ଜୀବନୀ ସାଙ୍ଗେ ବିଶଲ୍ୟକରଣୀ, ଚାରଟା। ଚାରଟା ହେଲା। ଏକ ସ୍ତନୀ ନାରୀ କ୍ଷୀର ଲାଗିଥିଲା ପୁଣି। ଯେ ଏକ ସ୍ତନୀ ନାରୀ ବୋଲେ ସେନା କିଏ? ସେନା ତ୍ରେତୟା ଯୁଗେ କିଏ ଥିଲା ଏକ ସ୍ତନୀ ନାରୀ ଜାନଛ? କିଏ ଥିଲା? ବାଲିର କନିଆ ତାରାର ଗୁଟେ ସ୍ତନ ଥିଲା। ସେଇ ତାରାର ଗୁରସ୍ ନେଇକରି ଗଲା, ଲକ୍ଷ୍ମଣକେ ମୁକ୍ତ କରାଯାଇଥିଲା। ଆଗୋ ଭାଗବତ ରାମାୟଣ ଏ କଥା ପ୍ରମାଣ ଗୋ, ଏ କଥା ପ୍ରମାଣ। ଗୀତ ରସେ ଲେଖି ଗଲେ ସେହି ରାଜୁହୀନ ଯେ। ପ୍ରାଣଧନ ଗୋ ରାଧେ ପ୍ରାଣଧନ। ମାଦିଆପାଲିରେ ତାଙ୍କର ଗ୍ରାମ ଯେ, ମାଦିଆପାଲିରେ ତାଙ୍କର ଗ୍ରାମ ଯେ। ପ୍ରାଣଧନ ଗୋ ରାଧେ ପ୍ରାଣଧନ। ଇହାନକା ହେଲା କେଁ ବଲ୍? ଆଗୋ ହେବାରଟା ହେଲା ନୁନି। କେନ? ଇଟା ତୁମର ଦାଦା ଲୋ, ମୁଇଁ ଚିହ୍ନି ନାଇଁ ପାରୁଥିଲି, ଯୋଉ ଡାକି ଆନମା ଘରକେ ଆସବେ। ହଁ, ଚାଲ ଲୋ। ଆଗୋ ପ୍ରାଣନାଥ ବାଣୀ କର୍ଣ୍ଣରେ ଶୁଣି ବାହାରିଲେ ବୃଷଭାନୁ ନନ୍ଦିନୀ। ହଏ, ହଏ, ହଏ। ଆଗୋ ଭେଷଭୂଷଣ ଖଞ୍ଜଣ ଶରୀର, ଇମା ଚନ୍ଦ୍ରସେନା ପାଶେ ହେଲେ ହାଜର। ଦେଖି ଚନ୍ଦ୍ରସେନା ବୀର। ହଇ କି ପ୍ରାଣନାଥ ନିନିର ଦାଦା ଗୋ। ହଇ କି ପ୍ରାଣେଶ୍ୱରୀ ନିନିର ବହୁ ଗୋ। ଯେ ତମେ କେତେବେଲୁ ଆଏଲନ ଘରକେ ନିଆ ତ କେ? କେତେବେଲୁ ଆଏଲନ ବୋଲଛୁ? ଏ ପିଲା ମକୁନ୍ଦ। ହଏ ଯେ ର, ତମକେ ମୁଇଁ ଉଲକିଟେ ହଉଛେଁ ଗୋ। ଆଗ ଉଲତା ଉଲତି ନି କର, ପଡ଼ିଯିବା। ହଏ ଗୋ, ତମକେ ମୁଇଁ ଜୁହାରଟେ କରମି ବୋଲଥିନି। ତମେ ଯଦି ଜୁହାର କରମି ବୋଲଥିଲେ ମୁଇଁ କାଁ କାଣା କୁଙ୍କୁଣି ଜାଣା ଜୁଞ୍ଜୁଣି ହେଲେ ଦୁଇଟା ହେଲେ ନି ଦେଇଥିତି। ଯେ କାଁ କାଣା କୁଙ୍କୁଣି ବେ କାଣା ସିଲା ଗୋ? ଦେଖ। ହଁ। ଇ ମେକନା ମାନଙ୍କର ଆଚରଣ ହିଁ ଏଟା। ଇ ମାଇଝି ମାନଙ୍କର କଥା କହେସୁ। ଆଗେ ଦେଲାନେ ଖୁଚା ମାରି ଆର୍ ପଛେ କହୁଛେ, "I am sorry." ଯେ କାଁ ହେଲା ସାର୍ ଆଜି? ଯେ ଲୁଟି ପରେ ଦେଇଛେ ବୁଡ଼ବୁଡ଼ି ଆର୍ ନନି ଦଦା ଜଲୁଛେ କେଁ ବୋଲେ ପରେ କାଁ କର୍ ଲାଗବା। ହଏ ଯେ କାଁ ହେଲା ଗୋ? କହନ, କହନ, କହିଦିନୁ କାଁ ହେଲା ହେଟା? ଓଏ! ବାବୁରେ ମକୁନ୍ଦ। ହଁ। ଆରେ ଦିଆକେ ଦିଆ ବସନ୍। ଅ ଦିଆକେ ଟାଟ୍ ଦିଆ। ଦେଇଥିଲେ ପାଇ। ବୁନିଥିଲେ ଦାଇ। ପଡ଼ିଆ ଭୂମିରେ ଗଧନ ଚରଇ ବେଲା। ହଁ, ହଁ। କିଛି ଗୁଟେ ପଚରେଇ ଦେଖମା ବୋଲଛେ। ହଁ। ପଚରାମା। ବାଧ୍ୟ ପଚରା। ହେ ରାଧା ମୋର ଗଲାର ମାଲା, ହେ ରାଧା ମୋର ଗଲାର ମାଲା, ଏ ପଚାରୁଛି ପ୍ରଶ୍ନ ଏକ କହିଦେବୁ ବାଲା ରେ, ରାଧା ମୋର ଗଲାର ମାଲା, ଏ ମୋର ଛଏଲା, ରାଧା ମୋର ଗଲାର ମାଲା। ପଚାରୁଛି ପ୍ରଶ୍ନ ଏକ କହିଦେବୁ ବାଲା ରେ, ରାଧା ମୋର ଗଲାର ମାଲା, ଏ ମୋର ଛଏଲା, ରାଧା ମୋର ଗଲାର ମାଲା। ହେ କେଉଁ ପର୍ବତ ଲଙ୍କା ଗଡ଼ ରହିଥିଲା? ଏ ପିଲା। ଲଙ୍କା ଗଡ଼ ହେତେବେଲେ ବୋଲୁଥିଲେ ମୁଇଁ ରାବଣର ଝି। ବୋଲୁଥିଲେ କେଞ୍ଜି? ହଁ, ହଁ, ହଁ। ହେନ୍ତା କେଁ? ସତ୍ କଥା ଦେଖ ଟିକେ କଣ। ଆଓ, ଭାଲୁ କନିଆ, ନାଇଁ, ନାଇଁ, ଭାଲୁ କୁନ୍ଦିଆ। ଭାଲୁ କନିଆ ବଲସି। ହଁ, ମୁଇଁ ହେନ୍ତା ବୋଲଦି। ଦେଖ ଆଜ୍ଞା ମାନେ ହୋ, ଜାନି ଜାନି ଭାଲୁ ଘନ୍ତା କରୁଛେ ଆର୍ ଏଛେନ୍ ଆପୁରୁଛେ ବୋଲଛି ରେ ଶଶୁରର ପୁଅ। ହେ କଥା କହୁଛନ୍ କାଁ ଜି? ହଇ। ଇମାନେ ତ ରାବଣର ଝି ବୋଲୁଥିଲେ। ହଁ। ହେଲେ ଲଙ୍କାଗଡ଼ କେନ୍ ପର୍ବତର ଶିଖେ ଥିଲା? ତ୍ରେତୟା ଯୁଗର କଥା ଇମାନେ ମତେ ପଚରାଇଥିଲେ ଯେ, ହଁ। ଲକ୍ଷ୍ମଣକେ ଶକ୍ତି ଭେଦ ହେଇଥିଲା, କାଏଁ କାଏଁ ଉଷ ଲାଗିଥିଲା ବୋଲୁଥିଲେ। ହଁ, ହଁ, ହଁ। ଲଙ୍କାଗଡ଼ କେନ୍ ପର୍ବତର ଶିଖେ ଥିଲା? ହଁ। ହେ ଲଙ୍କାଗଡ଼ କେଉଁ ପର୍ବତ ଶିଖେ ରହିଥିଲା? ଲଙ୍କାଗଡ଼ କେଉଁ ପର୍ବତ ଶିଖେ ରହିଥିଲା ରେ? ରାଧା ମୋର ଗଲାର ମାଲା, ଏ ମୋର ଛଏଲା, ରାଧା ମୋର ଗଲାର ମାଲା। ଯାହା ବି ଚର୍ଚ୍ଚା ହେବା ତ୍ରେତୟା ଯୁଗ ରାମାୟଣରେ ଯିବା। ହଁ। ବେଲେ ଲଙ୍କାଗଡ଼ କେନ୍ ପର୍ବତର ଶିଖେ ଥିଲା? ହଁ। ନନି, ଏଟା ମୁଇଁ ଭାଇ ଚିହ୍ନି ନାଇଁ ପାରେ, ଜାନି ନାଇଁ ପାରେ, ତୁମର ଦାଦା ଏକ କଥାଟେ ପଚାରି ଦେନି ବୋଲ। ହେଲୋ। ହେ ମନେ ମତେ ଚିହ୍ନି ଜାନିକରି ଏନ୍ତା କଥା ମାନେ କହେବାର କଥା କାଏଁ ବନି? ଘରର ଇଜ୍ଜତ ଭଟେ ପକଉଛ। ନାଇଁ, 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 ନାଇଁ। ତମରଟା ଯେତେ ଶିରମୁଖ ବୁଆ। ଆମରଟା ହଉଛେ ଥୁତନା। ଆର୍ ମୋରଟା? ତମର ଦିଲଟା ଦିଲ, ଆର୍ ଆମରଟା ହଉଛେ ତରବୁଜ। ଆରୁ ଇ ଲିସନିଆଟା ହଉଛେ ଧରମଶାଳା। ଧରମଶାଳା, ଇଟାଟା ଫୁଟବଲ ଫିଲ୍ଡ। ହଁ। ଫୁଟବଲ ଫିଲ୍ଡ ଗୋ। ନନି ଲୋ, ଦେଖ ତମର ଦାଦା ଏ ଘରକେ ଆସବେ ଗା ବୋଲେ ମୁଇଁ କେତେ ଆଶା ନାଇଁ ରଖିଥିଲି ଲୋ ବନି। ଘରକେ ଯିମି। ଏ ଶୁନ ତ, ଆର୍ ଧନ ଗୋ ତମକେ କରୁଥିନି ଖୁଜା ନୁରା। ମୋର ସୁନା ଗୋ, ତମେ ଅଟେ ମୋର ଉଦିଆ ତରା। ହଁ। ଏ ତମ ଲାଗି ମୁଇଁ ଜୁଆ ପହରା। ଏ ତମ ଲାଗି ମୁଇଁ ଜୁଆ ପହରା। ସତେ ମା ଧନ ଦେଖି ତ ଟହଲ ମରା। ସତେ ମୋର ସୁନା ଦେଖି ତ ଟହଲ ମରା। ଆର୍ ଯୁବା ଦେହଟା ମୋର, ହଏ ଗୋ ଯୁବା ଦେହଟା ମୋର। ତମ ଆନୁଛେ ଜର, ମା ଆନୁଛେ ଜର। ତମକେ ସପନି ବରନି ଆନୁଛେ ଜର, ଆନୁଛେ ଜର। ଆର୍ ଯେତେବେଲୁ ଦେଖିଦେଲି ରୂପ ତୁମର, ନାଇଁ ବୁଝୁ ଅଛେ ମନ ମୋର ଗଲାର ହାର। ଯେତେବେଲୁ ଦେଖିଦେଲି ରୂପ ତୁମର, ନାଇଁ ବୁଝୁ ଅଛେ ମନ ମୋର ଗଲାର ହାର। ଏ ଧନ ନାଇଁ ଯିବ ମତେ ଭୁଲି ଗୋ ମୋର ସୁନା। ଆଗ ତୁମେ ପରେ ମୋର ରସିଆ ନାଗର। ହାୟ, ହାୟ। ଏ ତମର ଲାଗି କରୁଅଛେ ଉପାସ ବାର, ମା ଉପାସ ବାର। ତମେ ସପନି ବରନି ଆନୁଛେ ଜର, ଆନୁଛେ ଜର। ନୁନି ଲୋ, ତାହେଲେ ତମର ଦାଦା କାଁ ବୋଲି କହିଲେ ଜାଣିଛ ଲୋ ଭଉଣୀ? କେଉଁ ପର୍ବତ ଶିଖରେ ଉପରେ ସେଇ ଲଙ୍କା ନଗର ଥିଲା ଲୋ ନୁନି। ଆଗୋ ତ୍ରିକୂଟ ପର୍ବତ ଉପରେ ଦେଖ ସେ ଲଙ୍କା ନଗରୀ। ଆଗୋ ତ୍ରିକୂଟ ପର୍ବତ ଉପରେ ହେ ଦେଖ ସେ ଲଙ୍କା ନଗରୀ। ଆର୍ ଚାରି ପାର୍ଶ୍ବେ ରହିଥିଲା ଜଳ ତହିଁ ଘେରି। ଏ ନୁନି ଲୋ, ସେହି ତ୍ରିକୂଟ ପର୍ବତ ଉପରେ ଲଙ୍କା ନଗର ଥିଲା ଲୋ ନୁନି। ଆଚ୍ଛା, ଆଚ୍ଛା। ତାଙ୍କର ଚାରି ପାର୍ଶ୍ୱରେ ସମୁଦ୍ର ଘେରିକି ରହିଥିଲା। ଆଗୋ ସାଥିଏ ଦାଣ୍ଡ ପଡ଼ିଛେ ଏ ସେ ଲଙ୍କା ନଗର। ଆଗୋ 60 ଦାଣ୍ଡ ପଡ଼ିଛେ ଦେଖ ସେ ଲଙ୍କା ନଗର। ଆର୍ ଦାଣ୍ଡେ ରାମାୟଣ ଦେଖ ଆହେ ପ୍ରାଣେଶ୍ୱର। ନୁନି ଲୋ, ବାବା। ସେହି ଲଙ୍କା ନଗରରେ ଦାଣ୍ଡ ବୋଲେ ହେଲା ଖୁଇଲ ହେଲା ନୁନି। ହଏ, ହଏ। ଏନ୍ତା ଖୁଇଲ ମାନେ 64ଟା ଖୁଇଲ ପଡ଼ିଥିଲା ନୁନି ଲୋ। ସତେ କେଁ? ଇଟା ଦାଣ୍ଡିଆ ମାନେ ପ୍ରମାଣ ଅଛେ ନୁନି। କାଁ ବୋଲେ? ତାହେଲେ ଗୁଟେ କଥା ନୁନି। କାଇଁ କଥା ଲୋ? ଯାହା ବିଲେ ହୋ, ମୁଇଁ ଭାଇ ଚିହ୍ନି ପାନି ଜାନି ପାନି ତମର ଦାଦା କଥା ପଚାରି ଦେନି। ହଏ ଲୋ। ସେମାନେ ମତେ ଚିହ୍ନି ଜାନି ଏନ୍ତା କଥା ମାନେ କହେବାର କଥା କହେଲେ ବୋଲି। ଏ ଶୁଣ ଆଗୋ ପ୍ରାଣ ଧନ ଦେଇ କରି ମନ, ଏ ଶୁଣ ଆହେ ପ୍ରାଣ ଧନ ଦେଇ କରି ମନ, ଅମୃତ ସମାନ ପରେ ଅଟେ ରାମାୟଣ ମୋ ପ୍ରାଣ ବାନ୍ଧବ ହେ, ମୋ ପ୍ରାଣ ବାନ୍ଧବ ହେ। ୱା, ୱା। ଖୋଜି ଗଲ ତୁମେ ସମୁଦ୍ର ଲଙ୍ଘିଣ, ସୀତା ଖୋଜି ଗଲ ତୁମେ ସମୁଦ୍ର ଲଙ୍ଘିଣ। କେତେ ଯୋଜନ ଯେ ଦୀର୍ଘ ସେ ସମୁଦ୍ର ଜାଣ ମୋ ପ୍ରାଣ। କେତେ ଯୋଜନ ଯେ ପ୍ରସ୍ଥ, ଦୀର୍ଘର ଯେ ପ୍ରସ୍ଥ, କେତେ ଯୋଜନ ଯେ ଅଛେ ବନ୍ଧର ଯେ ଦୀର୍ଘ, ରାଜୁତ ପଚାରୁଅଛେ ହେଉଛେ ସନ୍ଦେହ ମୋ ପ୍ରାଣ ବାନ୍ଧବ ହେ, ମୋ ପ୍ରାଣ ବାନ୍ଧବ ହେ। ନୁନି, ଯଦି ପ୍ରକୃତରେ ତୁମର ଦାଦା ହେବେ, ଏ କଥାବାର୍ତ୍ତା କହେଲେ ମୁଇଁ ଡାକି ଆନବି ଲୋ ବନି। ସତେ କେଁ? କହ ଗୋ ଝିଆ। ଏ ପିଲା, ଦେଖ। ହଁ। କଥା। ହଁ। ଯେ, ଏ ପିଲା। ହଁ। ଏ ରସିଆ ରେ, ହୋ, ଏ କାଁ ଦୋଷ କରିଥିଲି ମୁଇଁ ତ, ହେ ପୀରତିକେ ଭୁଲି ଗଲୁ ତୁଇ ମୋର୍। ହେ କାଁ ଦୋଷ କରିଥିଲି ମୁଇଁ ତ, ହେ ପୀରତିକେ ଭୁଲି ଗଲୁ ତୁଇ ମୋର୍। ହଁ। ହେ ରସିଆ ରେ, ହୋ, ହେ କାଁ ଦୋଷ କରିଥିଲି ମୁଇଁ ତ, ହେ ପୀରତିକେ ଭୁଲି ଗଲୁ ତୁଇ ମୋର୍। ଏ ତୁଇ ସିନା ଗଲୁ ବଦଲି, ମୁଇଁ ନାଇଁ ପାରୁଛେଁ ଭୁଲି। ତୁଇ ସିନା ଗଲୁ ବଦଲି, ମୁଇଁ ନାଇଁ ପାରୁଛେଁ ଭୁଲି। ସବୁଦିନେ ପଡୁଛେଁ ତୋର ପୀରତିକେ ଭୁଲି ଗଲୁ ତୁଇ ମୋର୍। ପୀରତିକେ ଭୁଲି ଗଲୁ ତୁଇ ମୋର୍। ଆଗୋ ମାମୁଁ ଗୋ, ହେ ଆପଣାର ବୋଲି ହେ ମନ ତତେ ଦେଲି, ହେ ବୁଝିଲୁନି ଥରେ ହେଲେ, ଏ ଭଲ ପାଇବାର ହେ ଦେଇ ଉପହାର, ହେ ଚାଲି ଗଲୁ ବହୁ ଦୂରେ। ଏ ସାଥୀରେ, ସାଥୀରେ, ଏ ସାଥୀରେ, ସାଥୀରେ। ଏ ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ଏ ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ଆର୍ କିଏ ଘିନି ଦେଲା ରେ, କିଏ କଲା ପାଲା ରେ? କିଏ ଘିନି ଦେଲା ରେ, କିଏ କଲା ପାଲା ରେ? ହେ ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ହେ ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ନୁନି ଲୋ। ମାମା। ତାହେଲେ ତମର ଦାଦା ଯେନ୍ କଥା ମୁଇଁ ପଚାରିଛେଁ ଲୋ ବନି। ହେଲୋ। ହେ କଥାବାର୍ତ୍ତା କହେଲେ ମୁଇଁ ବିଶ୍ୱାସ କରି ଘରକେ ଡାକି ଆନମି ଲୋ। ବାବୁରେ ମୁକୁନ୍ଦ, ସତ୍ କଥା ଗା। ଉଷ ପିତା କଲା ବୋଲି ଗିନାକେ ଚାବଲେ କାଏଁ କାମ ଦେବା? ହେତି ଲାଭ ନାଇନ। ହେତିନ୍ କେଁ ଲାଭ ଅଛେ କେଁ? ହଁ, ହଁ, ହଁ। ବେଲେ କହେବାର୍ ଲାଗି ପଡ଼ବା। କହେବାକେ ପଡ଼ବା। ସତ୍ କଥା। ହଁ। ମୁଇଁ ତ ଇଟା ନୂଆ ରାଧା ଗୁଟେ ଦେଖିନି ରେ ବୁଆ। ହଁ? ନୂଆ ରାଧା ଗୁଟେ ଦେଖିନି। ଚନ୍ଦ୍ରସେନା ମାନକୁ ପଚରାସନ୍ ସତ୍ୟ, ତ୍ରେତୟା, ଦ୍ୱାପର, କଲି। ହଁ। ଇ ଚାରିଟା ଯୁଗ ପଚରାସନ୍, ତାକର ଜନ୍ମ, କର୍ମ, ଗଲା ଯେ କିବା ଗଲା ଯେ ନପୁଂସକ ପଚରାସନ୍। ହଁ। ଏ ବୁଆ, ଇ ହନୁମାନର ତାର ଷ୍ଟୋରି ତାର ମାନେ ସବୁ ଇନ ଖୁଲ ନ ବଲବାର କଥା ବି ମହାନ ଦୁଃଖର କଥା ନାଇଁ ସେ। ବୁଆ, ଇ ଚନ୍ଦ୍ରସେନା ବେନେ ବି। ଆଗୋ ମାମୁ ଗୋ, ତାହେଲେ ପ୍ରକୃତ ସମୟ ଚନ୍ଦ୍ରସେନା। ହେଲେ କାଁ ବୋଲୁଥିଲା, ସତ୍ୟ ଯୁଗରେ ମନୁଷ୍ୟ ଥିଲି, ହଁ। ତ୍ରେତୟାରେ ହନୁମାନ ଥିଲି ବୋଇଲେ, ହେ ହନୁମାନର କଥା କାଣା ପଚରା, ଖରାପ କଥା କହେନି ଭାଇଲେ, ମୁଇଁ ଖାଲି ଚନ୍ଦ୍ରସେନା ଏକଲା ବୋଲତା, ଚନ୍ଦ୍ରସେନା କଥା କହିଦେଲି। ବେଲେ କହେବାର୍ ଲାଗି ପଡ଼ବା। କେନ୍ତା ରାସ୍ତା ନି ଦେଖିକରି ଇନକେ ଆଇଛେ ବୋଲି ଭାବୁଛ କେଁ? ନି ଉତରାନ। ଆଗୋ ହେମଲତା, ତ୍ରେତା ଯୁଗର କଥା କର୍ଣ୍ଣରେ କର ଶ୍ରବଣ। ଆଗୋ ହେମଲତା, ତ୍ରେତା ଯୁଗର କଥା କର୍ଣ୍ଣରେ କର ଶ୍ରବଣ। ଆଗୋ ମରା ମରା ଜପି ରତ୍ନାକର ପାପୀ। ଆଗୋ ମରା ମରା ଜପି ରତ୍ନାକର ପାପୀ। ହେ ଲେଖିଲେ ଗ୍ରନ୍ଥ ପୁରାଣ ଯେ କେଡ଼େ ଭାଗ୍ୟର କଥା। ମନ ଦେଇ ଶୁଣ ଗୋ, ମନ ଦେଇ ଶୁଣ। ମନ ଦେଇ ଶୁଣ ଭାନୁ ସୁତା ଯେ କେଡ଼େ ଭାଗ୍ୟର କଥା। ଯେତେବେଲେ ସୀତା ଠାପ କରିଗଲା ବେଲକେ, ହଁ। ସମୁଦ୍ର ଡେଇଁଥିଲ, ହଁ। ତୁମର ବିସ୍ତାରଟା କାଣା ଥିଲା? ହଁ। କେତେ ଚଉଡ଼ା ଥିଲା? ହଁ। କେତେ କାୟା ବଢ଼େଇ କରି ଯାଇଥିଲ ବୋଲଛନ୍ କେଁ? ବେଶ, ବେଶ, ବେଶ। ଆଗୋ 32 ଯୋଜନ ପ୍ରସ୍ଥ ଯାହାର ଦ୍ୱାଦଶ ଅଟେ ଉସାର। ହଁ। ଆଗୋ 32 ଯୋଜନ ପ୍ରସ୍ଥ ଯାହାର ଦ୍ୱାଦଶ ଅଟେ ଉସାର। 154 ବନ୍ଧର ଯେ ଦୀର୍ଘ, 154 ବନ୍ଧର ଯେ ଦୀର୍ଘ। ହେ ଲାଙ୍ଗିଥିଲି ସିନ୍ଧୁ ଜାଣ ଗୋ, ଆଗୋ ହେମ ବରନା। ତୋର ଗୁରା ଗାଲେ ଗୋ, ତୋର ଗୁରା ଗାଲେ। ତୋର ଗୁରା ଗାଲେ ରାଶି ଚିହ୍ନା ଗୋ, ଆଗୋ ହେମ ବରନା। ଗୁରା ଗାଲେ ରାଶି ଚିହ୍ନା ଗୋ, ଆଗୋ ହେମ ବରନା। ଆଗୋ ସାରଳା ଦାସ ଯେ ମହାଭାରତରେ ଅଛି ଗୋ ରାମା ରତନ। ଆଗୋ ସାରଳା ଦାସ ଯେ ମହାଭାରତରେ ଅଛି ଗୋ ରାମା ରତନ। ଆଗୋ ଗୁରୁ ସେବା କରି ଏ ପଦ ପାଇଛି। ଆଗୋ ଗୁରୁ ସେବା କରି ଏ ପଦ ପାଇଛି। ଏ କଥାରେ ନାହିଁ ଭିନ୍ନ ଗୋ ଗୀତେ ରାଜୁ କହି। ରାମ ପାଦ ଧ୍ୟାୟୀ ଗୋ, ରାମ ପାଦ ଧ୍ୟାୟୀ। ରାମ ପାଦେ ଧ୍ୟାନ ସଦା ଥାଇ ଗୋ ଗୀତେ ରାଜୁ କହି। ନନୀ, ବାବା। ଯା ତମର ଦାଦା ଲୋ, ଯୋ ଡାକି ଆନ, ଘରକେ ଡାକି ଆନ, ଯୋ। ଏ ପିଲା ମକୁନ୍ଦ, ଇଆଡ଼େ ଦେଖ। କାଣା? କେଡ଼େ ହିସାବେ ଭୁର୍ତଉଛେ, ମୁଇଁ ହେଲେ ଭୁର୍ତିବାର ପିଲା। ମୁଇଁ ତ ତ୍ରେତୟା ଯୁଗ ଯେତେବେଲେ ହନୁମାନ ଥିନି, ହଁ। ତମେ ବି ତ ସୀତା ଥିଲ ସେଇ ସମୟରେ। ହଁ। ହେଲେ ମୁଇଁ ଫେର୍ ଗୁଟେ ପଚରାବାର ଅଛି। ଯେ ହେଟା କାଣା ପଚରାଉଥିବ ଗୋ? କାଣା ପଚରାଉଥିବ? ଦେଖ କଥା। ଆଗୋ ଚନ୍ଦ୍ରସେନା ବୋଲେ, ଶୁଣ ସୟନୀ, କହିଦେବୁ ତୋର ପୂର୍ବର କାହାଣୀ, ରାବଣ ତୋତେ ହରିଲା। ଚନ୍ଦ୍ରସେନ ବୋଲେ, ଶୁଣ ସଜନୀ, କହିଦେବୁ ତୋର ପୂର୍ବର କାହାଣୀ, ରାବଣ ତୋତେ ହରିଲା। ଆଗୋ ସବୁ ଅଲଙ୍କାର ପକାଇ ଦେଇଣ, ଆଗୋ ସବୁ ଅଲଙ୍କାର ପକାଇ ଦେଇଣ। ହେ ଲଙ୍କାକେ ରଥ ବାହିଲା ସଜନୀ ଗୋ, ଲଙ୍କାକୁ ରଥ ବାହିଲା। ଧନେ। ଆବ ଧନେ। ମାଝି ମାନଙ୍କର କଥା ଗୁଟେ ଜାନିଛୁ? କାଣା ହୋ? ତୁଇ ଯେତେ ବି ରାଗେ ହଉଥା। ହଁ। ବୁଝଲୁ କି ନି? ହଁ। ମାଝି ଯଦି ନା ଗୋ ବୋଇଲେ ଦେଲା। ନା ଗୋ ନନୀର ବୁଆ ବୋଇଲା ବେଲେ ସରିଗଲା ନି କାଏଁ? ଆଜ୍ଞା, ଶାନ୍ତି। ଶାନ୍ତି ହେଇଯିବ। କଥା ଉପରେ ଅଛି ଆର୍ କାଣା? କଥା ଉପରେ ଅଛି ରେ ବୁଆ। ହଁ, ହଁ। ଇନ ଫିର୍ ଗୁଟେ କଥା କହେସନ୍। କାଣା? ପୁଚକି ମାଝି ଚୁଟକି କଥା, କପାଲ ପୁରତୁନ ବାଲ। ହଁ। ସେ ମାଝିକେ ପରତେ ନି ଯିବୁ, ଜିଇଁଥିବାର ତର ତ କାଲ ବଏଲା। ହଁ। ଇ ମାଝି ମନକୁ ଯେ କାଁ ହେଲା ସେଟା ଯେ? ଯାହା ହେଲେ ହେଲା, ଆମର ହାତେ ତୁମର ଜୀବନଟା ଅଛି। କାଁ କହୁଛି? ଆମେ ଚାହିଁଲେ ତୁମକୁ ଏକର ଦେଇକରି ବାସି କଥା ମାରି ଦେଇ ପାରମୁ। ନାଇଁ, ନାଇଁ, ନାଇଁ। ଆଉ ଥରେ। ହଁ। ଇ ବିଷ ଦେଇଦେଲେ ମରିଯିବ ବୋଲଛନ୍ ଆମକୁ। ହଁ। ଆରେ ଏକାଲସ ସିମେଣ୍ଟ ତ ମୁଇଁ ଡେଲି ପକେଟ ପକେଟ ମୋଟା ଚାଲିଛେ। ଏ ପିଲା। ହଁ? ଓ ମା। ମା ବୋଲଛନ୍ ଶ୍ୱଶୁର। ନା, ନାଇଁ, ନାଇଁ, ମା ବୋଲୁ। ଇ ମନେ କାଣା ଡିଜାଇନ କରିଛନ୍? ହଁ। ଖାଲି ବାଇକ୍ ଗୁଟେ ତାକର ମା ଘରନୁ ଆନଛନ୍ ଯେ ଡିମାଣ୍ଡ ବଢ଼ଉଛନ୍ ଇ ମନେ କେଁ। ଏ ବାଇକ୍, ତତେ ତ କହେଲି ବତି ସାଇକେଲ ପଛେ ବସବୁ ଆର୍ ହେତାର ବାଇକ୍ ନାଇଁ ବସବୁ। ହାଏ, ବାଇକ୍ ଗୁଟେ ଆନଛନ୍ ଯେ ମାନେ ଡିମାଣ୍ଡ ବଢ଼ଉଛନ୍, ବେଶୀ ଅଧିକା ଡିଜାଇନ କରିଛନ୍। ଏଇଥର ଛେକଲେ ନ ଯା। ଏ ପିଲା, ଇ ବାଇକ୍ ବସଲେ କାଣା ହେସି ନି ଜାନବାର୍ ତେଲ୍। କାଣା ହେବା? ବାଇକ୍ ଗୁଟେ ବସିଦେଲେ କାଣା କାଣା ଲାଗ୍ସି ଜାନଛୁ ତାର ସାଙ୍ଗେ? କାଣା ଲାଗ୍ସି? କାଣା ଲାଗ୍ସି? ହଁ। ଇ ମାଇକିନା ମାନକୁ ଯଦିରେ ଗୁଟେ ବାଇକ୍ ଆନଛେ ବୋଲେ ତାର ଭାଉ ବଢ଼ବା, ଦେଖବୁ ଯେ ଗୁଟେ ଭଣାରୀ ମୁନା ନୁରବା। ହଁ। ଭଣାରୀ ମୁନା। ସେ ବଲର ଭଣାରୀ ମାନେ ଛୁରା ମୁଠି ବରନ ଏରକି ମୁନା। ହଁ। ଖାକେ ଏନ୍ତା। ଯେ ହେତି କାଁ କାଣା ଥିସି? କାଁ କାଣା ଥିବା? ହଁ। ହେଁ? ଯଦି ତମର ଘରନେ ଛୁଆ ଗୁଟେ ହେଲା। ର। ହେଁ? ହେ ମୁନା ଦିନ କାଣା ଥିସି ବୋଲଛୁ ଯେ? କାଣା ଥିବା? ସେ ବଞ୍ଜାରୀ ଦେବତାକେ ବଟାସନ୍ ଏଡ଼େ ଦର୍ପଣଟେ ଏଡ଼େଟା ଥିସି। କହେଲା ପଇସା ରଖିଥିସ। ହେଟ୍ ବେଡ଼ା। ହେଁ? କେନ୍ ମାହାଜିର ଘନ୍ତା ବେଡ଼ା ଯେ ମାହାଜି ପଚାରେ ବସି ପଇସା ଥିସି ଏତି। ପଇସା ରଖେ କରବାରେ। କାଣା ସେ ଥିବା? କେନ୍ ମାହାଜିର ଘନ୍ତା ବେଡ଼ା ଯେ ମାହାଜିକେ ପଚାରେ ପଇସା। ନାଇଁ, ନାଇଁ, କାଣା ଥିବା ସେତି? କାଣା ଥିବା? ହଁ। ଅଛା, ବେଟା, ଦର୍ପଣଟେ ଏଡ଼କିଟା ଥିସି। ଏଡ଼କିଟା ଥିବା। ଆର୍ ଆଇଭରୋ ଗୁଟେ ଥିସି। ହଁ। ଆର୍ ଲିପଷ୍ଟିକ୍ ଗୁଟେ ଥିବା। ଓହୋ, ବାଟେ ଘାଟେ ମାଖବାର୍ ଲାଗି। ବାଟେ ଘାଟେ ଯଦି ଟିକେ ଛିନା ପାଇଗଲେ, ମାହାଜିଟା ପଇସା ପତର ହିସାବ କରିଛେ ରେ ବଲବୁ। ହଁ। ଟିକେ ଦେଖିଦେବା ଆଇଭରୋ, ଟିକେ ଟିକେ ଚିତ୍ ଅସ୍କଟିଆ ହେଇଦେବା ବୁଝଛୁ। ହଁ, ହଁ। ଚିତରେ ହେଇଦେବା, ଟିକେ ଲିପଷ୍ଟିକ୍ ଟିକେ ଘଷି ଦେବା ବୋଲଛୁ, ମେକଡ଼ା ଫକ୍ କରି ଖପ୍ କରି କହିଦେବା, ପଇସା ଗନି ଦେଲା, ଖାପି ଦେଲା ବଲବୁ। ହଏ, ହଏ। ଦେଖଲା ବେଲକେ ଚୁଚାଟା ହେଲେ କାଁ କରିବୁ ବୁଆ? ହଁ। 3 ମସିଆ ଛୁଆ ଧରି କରି ଅଉଛେ ବି ମାହାଜି। ହଁ। ଭରସା ନି କରବୁ ଯେ, ହମ୍ସ ପଡ଼ିଗଲା। ହଁ। ଟିକେ ଯଦି ଖେଚେଂ କଲା ବେଲେ ଛୁଆକେ ନି ଦେଖେ। ହଁ। ଛୁଆ ପଛେ ବୁଛିଡ଼ି ଯାଉଥରେ ବୁଆ, ସେ ମୁନା ଟିକେ ଆର୍ ଟିକେ ଚାପି କରି ଧରବା। ଚାପି କରି ଧରବା। ହଁ, ପଇସା ରଖିଦେ, ଗୁଡ଼ାଖୁ ଡବା ରଖସନ୍। ଗୁଡ଼ାଖୁ ଡବା। ଓଏ! ନନି ରେ, ତମର ଦାଦାର କଥା ଛୁଚାଟା ଲୋ। ହେଲୋ। ହେ, ତମର ଦାଦା ତ ଫଟା ଦାଦା ସିଲେଇ କରି ତାକର ଦିନ ଯାଉଛେ, ସେମାନେ କାଣା ସର ପାଏବେ? ନାଇଁ, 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 ଏ ପିଲା। ଆଁ? ଲୁକର ଫଟା ଟୁଟା ଛିଡ଼ା କି ଗଲା ଜାଣା ବି ହ। ହଁ। ଲୁକର ଇଜ୍ଜତ ରକ୍ଷା କରବାରଟା କାଣା ଭୁଲ? ନାଇଁ, ନାଇଁ, ଆକ୍ଚୁଆଲି ତୁଇ ଲୁକର ଫଟା ଟୁଟା। ଏ ପିଲା, ଇନ ଗୁଟେ କଥା ଅଛି। କାଣା? ଲୁକର ଯଦି ଫଟା ଟୁଟା ସିଲାଲୁ କି ଜାଣା ବି କଲୁ, ରିପେୟାରିଂ କଲୁ। ହଁ। ଜଣେ ଇଜ୍ଜତ ରକ୍ଷା ହଉଛି। ଇଜ୍ଜତ ରକ୍ଷା କଲେ ଫଟା ତ ସିଲଉଛୁ ଗୋ। ବେଲେ, ହଁ। ଇ ଲିପଷ୍ଟିକ୍ ମାଖୁଛନ୍ ଇମାନେ। ହଁ। ଆମର ମନୁଷ ପିଲାମାନଙ୍କୁ ଇମାନେ ସବୁଦିନ ଫଲୋ କରୁଛନ୍। ହଁ। ଦେଖ, ହଁ। ଆଇଲା ବେଲେ ମୁଦଘାଟ ନେଇ ଠାନେ ବୋ। ହଁ। ସୁନାମୁଦି ନେ। ହଁ। ପାନ ଦୁକାନେ ପାନ ବିଡ଼େ ଖାଏ ନା। ହଁ। ଇମାନଙ୍କର ଜୀବନ ସୁହାନି ଗଲା, ଆମର ଠୁଆ ଟିକେ ଲାଲ ଦିଶଲା। ସୁହାନି ଗଲା। ସୁହାନି ଗଲା, ଇମାନଙ୍କର ଯେ କାଣା କଲେ ଜାନଛୁ? ଫେନ୍ସି ଦୁକାନକେ ଆଇଲେ ଆର୍ ଲିପଷ୍ଟିକ୍ ଘିନଲେ। ଲିପଷ୍ଟିକ୍। ଲିପଷ୍ଟିକ୍ ଘିନଲେ ଆର୍ ବୋଲଛୁ ଠଣି ଲଗେଇଦେଲେ ଯେ ମାକର ଗିଜ୍ ଭଲିଆ ଦିଶଛି। ଓହୋ। ମାକର ଥୁତନା। ହଁ, ହଁ। ଯେ, ଆ ତମେ ହେନ୍ତା ଖିସାଲେ ହେବା କେଁ? କାଁ ହେଲା ଜି? ଖିସାଲେ ହେବା? ହେଁ? ଆମେ ନି ଖିସୁଁ। ଆଗୋ ଚନ୍ଦ୍ରସେନା ବୋଲେ ଶୁଣ ସଜନୀ, କହିଦେବୁ ତୋର ପୂର୍ବର କାହାଣୀ, ରାବଣ ତୋତେ ହରିଲା। ଆଗୋ ସବୁ ଅଲଙ୍କାର ପକାଇ ଦେଇଣ, ଆଗୋ ସବୁ ଅଲଙ୍କାର ପକାଇ ଦେଇଣ। ଲଙ୍କାକେ ରଥ ବାହିଲା ସଜନୀ ଗୋ, ଲଙ୍କାକୁ ରଥ ବାହିଲା। ଯେତେବେଲେ ରାବଣ ତ ଚୁରେଇ ନେଇଯାଇଥିଲା, ହଏ, ହଏ। ରାବଣ ଚୁରେଇ ନେଲା ଯେତେବେଲେ ସୁଗ୍ରୀବର ପର୍ବତରେ, ଋଷ୍ୟମୁଖ ପର୍ବତରେ, ହଁ, ହଁ, ହଁ। ସେତେବେଲେ ବୁଟଲି ବାନ୍ଧି ଦେଇଥିଲେ ଆର୍ ସୁଗ୍ରୀବଙ୍କର ମସ୍ତକରେ ପକାଇ ଦେଇଥିଲେ। ହଁ। ହେଲେ ଆଗୋ କେତେ ଗୋଟି ଦ୍ରବ୍ୟ ଥିଲା ତୋ ଶରୀର, କେଉଁ ପୁରାଣେ ପ୍ରମାଣ? ପୁରାଣ ଦେବୁ ପ୍ରମାଣ ପ୍ରାଣ ଧନ, ହେ ରାଜୁ କରେ ନିବେଦନ। ନନୀ। ୱା, ୱା। ଏଟା ତମର ନାଇଁ ଛାଡ଼ କହେଲେ ଛାଡ଼ବେ କେଁ ହେଲେ? ହ୍ୟାଲୋ। ଏ ଧୀରେ ଶୁଣ ପ୍ରଶ୍ନର ଉତ୍ତର। ଏ ଧୀରେ ଶୁଣ ପ୍ରଶ୍ନର ଉତ୍ତର। ଆହେ ପ୍ରାଣେଶ୍ୱର ହେ ଚନ୍ଦ୍ରବୀର। ଏ ଧୀରେ ଶୁଣ ପ୍ରଶ୍ନର ଉତ୍ତର। ଏ ଧୀରେ ଶୁଣ ପ୍ରଶ୍ନର ଉତ୍ତର। ଆହେ ଚନ୍ଦ୍ରବୀର, ହେ ଚନ୍ଦ୍ରବୀର। ଏ ନନୀଲା, ଆଗୋ ମତେ ରାବଣ ହରିଲା, ରଥ ପରେ ବସାଇଲା ମା, ରଥ ପରେ ବସାଇଲା। ଏ ମତେ ରାବଣ ହରିଲା, ରଥ ପରେ ବସାଇଲା ଗୋ, ରଥ ପରେ ବସାଇଲା। ଆର୍ ପହଞ୍ଚିଲି କିଷ୍କିନ୍ଧା ନଗର। ଏ ପହଞ୍ଚିଲି କିଷ୍କିନ୍ଧା ନଗର, ଆହେ ପ୍ରାଣେଶ୍ୱର ହେ ଚନ୍ଦ୍ରବୀର। ଏ ନୁନିଲ, ଆଗ ସବୁ ଅଳଙ୍କାର ମାନ ତଲେ ପକାଇ ଦେଇନ, ମୁଇଁ ତଲେ ପକାଇ ଦେଇନ। ଏ ସବୁ ଅଳଙ୍କାର ମାନ ତଲେ ପକାଇ ଦେଇନ ଗୋ, ତଲେ ପକାଇ ଦେଇନ। ଏ ନ ଜାଣଇ ରାବଣ ପାମର, ଏ ନ ଜାଣଇ ରାବଣ ପାମର, ଆହେ ଚନ୍ଦ୍ର ବୀର, ହେ ଚନ୍ଦ୍ର ବୀର। ନନିଲ, ଯେତେବେଲେ ହଁ। ସେହି ପଞ୍ଚବଟୀ ବନ ମଧ୍ୟରୁ ରାବଣ ସୀତାକେ ଚୁରେଇ ନେଇଥିଲେ ଲୋ ନନୀ। ହଏ, ହଏ। ସୀତା ସବୁ ଅଳଙ୍କାର ତଲେ ପକେଇ ଦେଇଥିଲେ। ଆଚ୍ଛା, ଆଚ୍ଛା। ହେଲେ କେତେଟା ଦ୍ରବ୍ୟ ପିନ୍ଧିକି ଲଙ୍କାକେ ସେମାନେ ଯାଇଥିଲେ ବୋଲି ତମର ଦାଦା କହୁଥିଲେ ଲୋ। ହଏ, ହଏ। ହଏ କି ପ୍ରାଣନାଥ ନୀ ଦାଦା ଗୋ? ହଏ କି ପ୍ରାଣେଶ୍ୱରୀ ନୀ ଦାଦା ଗୋ? ମଥାମଣି ଅମଲାନ, ହାତେ ଦୁଇଟି କଙ୍କଣ, ମୋର ହାତେ ଦୁଇଟି କଙ୍କଣ। ହେ ମଥାମଣି ଅମଲାନ ଗୋ, ହାତେ ଦୁଇଟି କଙ୍କଣ, ମୋର ହାତେ ଦୁଇଟି କଙ୍କଣ। ପିନ୍ଧି ଯାଇଥିଲି ଲଙ୍କାପୁର, ଏ ପିନ୍ଧି ଯାଇଥିଲି ଲଙ୍କାପୁର, ଆହେ ପ୍ରାଣେଶ୍ୱର, ହେ ପ୍ରାଣେଶ୍ୱର। ଏ ନୁନି, ଆଗ ଦେଖ ଦାଣ୍ଡି ରାମାୟଣ, ଏ କଥା ଗୋଟେ ପ୍ରମାଣ ମା, ଏ କଥା ଗୋଟେ ପ୍ରମାଣ। ଏ ଦେଖ ଦାଣ୍ଡି ରାମାୟଣ, ଏ କଥା ଗୋଟେ ପ୍ରମାଣ। ସମାନ ମା, ଏ କଥା ଗୋଟେ ପ୍ରମାଣ। ଆର୍ ଗୀତେ କହେ ସେ ରାଜୁ ପାମର, ଆର୍ ଗୀତେ କହେ ସେ ରାଜୁ ପାମର, ଆହେ ପ୍ରାଣେଶ୍ୱର ଚନ୍ଦ୍ର ବୀର। ହେ ମୁଇଁ ତ ଯିମି ନା ଗୋ ଗୋଷ୍ଠପୁର ରାଧାରେ ମୋର। ହେ ମୁଇଁ ତ ଯିମି ନା ଗୋ ଗୋଷ୍ଠପୁର ରାଧାରେ ମୋର। ମୁର୍ଗୁବା ମନ୍ଦାର ଯିମି ଗୋଷ୍ଠପୁର, ମୁର୍ଗୁବା ମନ୍ଦାର ଯିମି ଗୋଷ୍ଠପୁର। ବାର୍ଷିକ ଦେଇ ମତେ ଜଲଦି ବିଦା କର, ମତେ ଜଲଦି ବିଦା କର। ହେ ମୁଇଁ ପାରେ ଗୋ, ମୁଇଁ ପାରେ ରସିଆ ତୁମର ରାଧାରେ ମୋର। ମୁଇଁ ତ ଯିମି ନା ଗୋ ଗୋଷ୍ଠପୁର ରାଧାରେ ମୋର। ହେ ରସାଲି ଭାନୁ ଦୁଇଟା ଗୋ, ମୋର ରସାଲି ଭାନୁ ଦୁଇଟା। ହେ ତୁଇ ନାଇଁ ବୁଝଲେ ମନର କଥା ଧନ ରେ, ହେ ତୁଇ ନାଇଁ ବୁଝଲେ ମନର କଥା ଧନ ରେ, ସତେ ଆରୁ କେ କରବା ଚିନ୍ତା। ଗଢ଼ି ଦେଇଛେ ବିଧାତା ରେ, ସତେ ଗଢ଼ି ଦେଇଛେ ବିଧାତା। ଭାବ ପିରତି ଦିଆ ନିଆ ଧନ ରେ, ଭାବ ପିରତି ଦିଆ ନିଆ ଧନ ରେ, ସତେ ସବୁ ତା ହେଲା ବୁରୁତା। ମୁର୍ଗୁବା ମନ୍ଦାର ଯିମି ଗୋଷ୍ଠପୁର, ମୁର୍ଗୁବା ମନ୍ଦାର ଯିମି ଗୋଷ୍ଠପୁର। ଖାନା ପିନା ଦେଇ ମତେ ଜଲଦି ବିଦା କର, ମତେ ଜଲଦି ବିଦା କର। ହେ ରାଜୁ ବୋଲୁଛେ, ରାଜୁ ବୋଲୁଛେ ଦେବ ପୂର୍ଣ୍ଣମାର ରାଧାରେ ମୋର। ମୁଇଁ ତ ଯିମି ନା ଗୋ ଗୋଷ୍ଠପୁର ରାଧାରେ ମୋର। ଆଗୋ ରାଧାର ନଭାର ସଜାଡ଼ି ଦେଲେ, ତମେ ନିଅ ପ୍ରାଣନାଥ ବୋଲି ବୋଇଲେ। ଏ ପିଲା, ଦେଖ। କାଁ ହେଲା? ସକାଲ ପୁଆକେ ଇ ମାହେଜିକେ ଇ ମୁନୁ ସେବୁ। ହଁ। ଇନେ କେତେ କଥା ଦେଖ। ହଁ। ପିଲାର ଧର୍ମେ ଦେଖ, ଦୁହେ ମାହେଜି କେଡ଼େ ତାକର ବ୍ୟାଗ ଛିଡ଼ି। ଦୁଇ ଜଣକେ ଫେର୍ ମାହେଜି ବଏଲା। ପିଲାର ଧର୍ମେ ଦେଖ କେଡ଼େ କେଡ଼େ ହାର ପିନ୍ଧିଛନ୍। ହଁ। ଇତର ଲାଗି କହେସନ୍ ରେ ବୁଆ। ହଁ। ଇ ହାରକେ ଉତରେଇ ଦିଅ। ହଁ। ସୁନାକେ ଖାଏଲା ଗ୍ୟାରେଣ୍ଟି ସାମାନ ତ କସାକେ ଖାଇଦେଲା ଷ୍ଟିଲ୍ ବଏଲା। ହଁ। ସୁନାକେ ଖାଏଲା ଗ୍ୟାରେଣ୍ଟି ସାମାନ ତ କସାକେ ଖାଏଲା ଷ୍ଟିଲ୍। ନଙ୍ଗଲକେ ଖାଏଲା ପାୱାର ଟିଲର, ଢେଙ୍କିକେ ଖାଇଦେଲା ମିଲ୍। କସାକେ ଖାଏଲା ଗେଲଠି ଗନ୍ତ, ରିକ୍ସାକେ ଖାଇଦେଲା ଟେମ୍ପୁ। କସାକେ ଖାଏଲା ଗେଲଠି ଗନ୍ତ, ରିକ୍ସାକେ ଖାଇଦେଲା ଟେମ୍ପୁ। ମୋର୍ ରଚା ମାଟ ପାସିରି ଦେଲ ନା ବାହାରଲା ଟଙ୍କିଆ ସାମ୍ପୁ ବଏଲା। ହେଁ, ଇନ ଫେର୍ ଗୁଟେ କଥା ଅଛେ। କାଣା ଅଛେ? ନିଜ ସହଲେ କଲି ବର୍ଷି ମୁନୁଷ ବଲଲେ ପାପେ। ହଁ। ନିଜ ସହଲେ କଲି ବର୍ଷି ମୁନୁଷ ବଲଲେ ପାପେ। ଧୁଲିର୍ ମୁଡ଼େ ଚୁଇଲ୍ ବର୍ଷି ଜ୍ଞାନ ବର୍ଷି ତପେ ବଏଲେ। ବାସ୍। ଉଜୁକ୍ କଲେ କରମ୍ ବର୍ଷି ବପୁ ବର୍ଷି ଭାତେ। ହଁ। ଭାଜିର୍ ମୁଡ଼େ ଭତ୍ତା ବର୍ଷି ମେଛା ମୁଲଲେ ହାତେ ବଏଲା। ଖଟମୁଲିଆ ଧାନ ବଢ଼ି ଅଲସ ବଢ଼େ ନିଚେ। ହଁ। ପାନିର୍ ବଲେ ମାଛ୍ ବଢ଼େ ବୁଆଗୋ ରିସ୍ମି ବର୍ଷି ମଦେ ବଏଲା। ହଁ, ହଁ, ହଁ। ଆ ହସ୍ତେ ଧରି କେନ୍ଦୁ ବାଡ଼ି ଯେ ମୁଖେ ପାରାଇ ଶିରୁଳି। ଆ ହସ୍ତେ ଧରି କେନ୍ଦୁ ବାଡ଼ି ଯେ ମୁଖେ ପାରାଇ ଶିରୁଳି। ଇ ଚନ୍ଦ୍ରସେନା ବୀର ଯାଉଛି ଚାଲି ମୋର୍ ମା ମନେ, ମୋର୍ ନାନୀ ମନେ ଗୋ। ହେଲେ ସର୍ବେ ଦେବ ହୁଳହୁଳି ଗୋ। ନୁନି, ବାବା। ତମର ଦାଦା ଗଲେ ଭାଇ, ଆମେ ଏବେ ଯିମା ନ କେଁ ଯେ? ଚାଲ ଯିମା। ହେଲେ ଆଜ୍ଞାମାନେ ଛତିଶଗଡ଼ି ଗାଏବ ବୋଲୁଥିଲେ। ହଁ। ଆମର୍ ନୁନି ଦାଦା ତ ଗାଏଲେ ଗୋ ମାମୁ। ହଏ, ହଏ। ହେଟା।